ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ଦିନ ହଉଛେ ସୋମବାର, ଶ୍ରାବଣ ମାସର 2 ନମ୍ବର, ତାର୍ମାନେ ତୃତୀୟ ସୋମବାର, 2 ନମ୍ବର ସୋମବାର ଏ। ଆଉ ଆଜି କିଛି ବି ବ୍ଲଗ୍ ନାଇଁ ଯେ, ଇ ମିନି ବ୍ଲଗ୍ଟେ ଖାଲି ଏକା ଯିବା ଆପଣମାନଙ୍କର ନିକେ। ଆଉ ଆକ୍ଚୁଆଲି ନା ହଜବେଣ୍ଡ ନାଇଁ ନ ବେଲେ କିନି ଛୁଆମାନେ ହଇରାଣ କରିଦଉଛନ୍ ମତେ। କିଛି ବି ବ୍ଲଗ୍ ସୁଟ୍ କରି ନାଇଁ ହେବାର୍। କାଁ ହେଲା କି ମେନ୍ ହଉଛେ ମୋବାଇଲ୍ ଛୁଆମାନେ ନେଇଯାଉଛନ୍ ଦେଖବାର୍ ଲାଗି, ବେଲେ ଆଉ କିଛି ବି ବ୍ଲଗ୍ ବନେଇ ନାଇଁ ହେବାର୍। ଆଉ ମନ୍ଦିର୍କେ ଆଜି ଆମେ ନାଇଁ ଯାଇ, କାଁ ହେଲା ଯେ ବେଲେ କିନି ହଜବେଣ୍ଡ ତ ନାଇଁ ନ, ଆଉ ଯେନ୍କି ବି ଯିବେ ନା, ପୁରା ସକାଲୁ ଗଲେ 12, 1, 2 ବଜି ଯାଉଛେ, ଯେନ୍ ମନ୍ଦିର୍କେ ବି ଯିବେ ବେଲେ ଭିଡ଼୍ ଭାଡ଼୍ରେ ଛୁଆମାନଙ୍କୁ ନେଇକିରି ଯିବେ। ପ୍ରିୟାଂଶୀର ତ ସ୍କୁଲ୍ ଥିଲା, ଏକ୍ଜାମ୍ ଥିଲା ତାର୍। ଆଉ ଛୋଟ୍ ଛୁଆକେ ନେଇକିରି ଯିବେ ବେଲେ ନା ବହୁତ୍ ଭିଡ଼୍ ଅଛନ୍ ବେଲେ ହେଥିର୍ ଲାଗି ମନ୍ଦିର୍ ବି ନାଇଁ ଯାଇ। ଆଗକେ ଦେଖମା କେନ୍ କେନ୍ ଭିଡ଼ିଓ ଆସ୍ବା ଯେ ଆପଣମାନେ ଦେଖିବେ।